2024ର ଲାଷ୍ଟ ଭିଡ଼ିଓ ନେଇକିନା ଆସିଛେ। ଭିଡ଼ିଓରେ ତିନିଟା ଭିଡ଼ିଓରେ ଯେନ୍ ଷ୍ଟ୍ରାଟେଜି ବତେଇଥିଲି, ସେ ଷ୍ଟ୍ରାଟେଜିରେ ଏକା ମୁଇଁ ଆଉ ଯେନ୍ଟାକି ପ୍ରଫିଟ୍ କରିଛେ। ଟ୍ରେଡ୍କେ ଟାର୍ଗେଟ୍ ଆସବା ଲାଗି ମତେ ଲାଗିଯାଇଥିଲା 9 ଡେଜ୍। ଏଟା ଆମର୍ ଡେଲିଭରିରେ ଏଟା ସେଲ୍ କଲା ପରେ, କିଛି କ୍ୱାଣ୍ଟିଟି ସେଲ୍ କଲା ପରେ ଏଟା ଯେନ୍ଟାକି ଡିସପ୍ଲେରେ ଦିଶୁଛେ, ବଟ୍ ଏତାର କିଛି ଲେନା ଦେନା ନାଇଁ ନା। 1291.90ରେ ମୋରଟା ଯେନ୍ଟାକି ଟ୍ରେଡ୍ଟା, ଏଇ ପଏଣ୍ଟରେ ଟ୍ରେଡ୍ଟା ଏକ୍ଜିକ୍ୟୁଟ୍ ହେଇଥିଲା। ତ ଏଇ ଟ୍ରେଡ୍ର ଷ୍ଟ୍ରାଟେଜି କାଣା ଥିଲା, ଟ୍ରେଣ୍ଡଟା କାଣା ଚାଲୁଛେ, ଅପ୍ ଟ୍ରେଣ୍ଡରେ ଅଛେ ନା ଡାଉନ୍ ଟ୍ରେଣ୍ଡରେ ଅଛେ, ଛୋଟିଆ ଟାଇମ୍ ଫ୍ରେମ୍ରେ ଟ୍ରେଡ୍ କରବା ଅଛି, ଯେନ୍ଟାକି 1 ମିନିଟ୍, 5 ମିନିଟ୍ରେ ଟ୍ରେଡ୍ କରବା ଅଛି। ଆଉ ମୋ ଚାର୍ଟକୁ ଯଦି 1 ମିନିଟ୍ ୟା 5 ମିନିଟ୍ରେ ଯଦି ରଖିକିନା ଆମେ ଯଦି ଟ୍ରେଣ୍ଡ ଆନାଲିସିସ୍ କର୍ମା, ମାର୍କେଟକେ ଆନାଲିସିସ୍ କର୍ମା, ଅବଭିୟସଲି ଆମର୍ ଆନାଲିସିସ୍ଟା ରଙ୍ଗ ଏକା ହେବା। ହାଇ ଟାଇମ୍ ଫ୍ରେମ୍କେ ଯାଇକିନା ଆମର୍ ଆନାଲିସିସ୍ଟା କରୁଛୁଁ, ଯେତେବେଲେ ଯେ ଆମେ ଯଦି ଆମର୍ କାଣା କଣ୍ଡିସନ୍ ଅଛେ, କାଣା କେନ୍ ସିଚୁଏସନ୍ସରେ ଅଛେ, ମାର୍କେଟକୁ ଆନାଲାଇଜ୍ କରବାର୍ ଲାଗି ବହୁତ ସୁବିଧା ହେସି। ହାଇ ଟାଇମ୍ ଫ୍ରେମ୍ରେ ଅପ୍ ଟ୍ରେଣ୍ଡରେ ଯାଉଛେ, ତାର୍ ଗୁଟେ ପୁଲ୍ ବ୍ୟାକ୍ଟା ଆସ୍ଲା, ଯେନ୍ଟାକି ଏଇ ଜାଗା ଯାଏଁ, ଯେନ୍ଟାକି ଆମେ ଯଦି ଫିବ୍ ଲଗେଇକିନା ଦେଖମା, ତାର୍ ଯେନ୍ଟାକି ଗୋଲ୍ଡେନ୍ ଏରିଆ ଯେନ୍ ଅଛେ, ଏ ଗୋଲ୍ଡେନ୍ ଏରିଆରେ ସେ ଆମର୍ ଗୋଲ୍ଡେନ୍ ଏରିଆ ଯାଏଁ ଆମର୍ ମାର୍କେଟଟା ପୁଲ୍ ବ୍ୟାକ୍ ଦେଇଛେ 1 ଆୱାର ଟାଇମ୍ ଫ୍ରେମ୍ରେ। ଏନୁ ବହୁତ 70% ଚାନ୍ସ ରହିସି କି ଆମର୍ ଫିବ୍ର ଗୋଲ୍ଡେନ୍ ଏରିଆରୁ ମାର୍କେଟଟା ଟ୍ରେଣ୍ଡକୁ କଣ୍ଟିନ୍ୟୁଅସ୍ ରଖବା ବୋଲିକିନା। ଆଉ ଯଦି ଗୋଲ୍ଡେନ୍ ଏରିଆ ଯଦି ବ୍ରେକ୍ କଲା ପରେ ତାର୍ ଅର୍ଡର ବ୍ଲକ୍ଟା, ତ ଯେନ୍ଟାକି ତମେ ଭଲ୍ ଠିକ୍ ଭାବରେ ଦେଖିପାରୁଛ କି ଏନେ ଯେତେବେଲେ ମୁଇଁ ଫିବ୍ଟା ଲଗେଇଲି 1 ଆୱାର ଟାଇମ୍ ଫ୍ରେମ୍ରେ, ତ ଆମର୍ ଯେନ୍ ରହେଲା, ଆମର୍ ଯେନ୍ ଗୋଲ୍ଡେନ୍ ଏରିଆଟା ରହେଲା, ଓକେ, ଏ ଯେନ୍ ଗୋଲ୍ଡେନ୍ ଏରିଆଟା ରହେଲା, ସେନୁ ମାର୍କେଟଟା କାଣା କରିଛେ? ରିଭର୍ସ କରିଛେ। ଏକ୍ସପେକ୍ଟେସନ୍ଟା କାଣା କି ମାର୍କେଟଟା ଏଇ ପାଖରୁ ୱିକ୍ ହାଇକୁ ଆମେ ବ୍ରେକ୍ କରିବାର ଆମର ଏକ୍ସପେକ୍ଟେସନ୍ଟା ଅଛେ। କାମଟା କାଣା କି ଆମେ ଯେତେବେଲେ ଦେଖଲୁ କି ଗୋଲ୍ଡେନ୍ ଏରିଆଠୁ ମାର୍କେଟଟା ମୁଭ୍ କଲା, ତ ସେନୁ ଆମେ ଯେତେବେଲେ କ୍ୟାରେକ୍ଟରଟା ଚେଞ୍ଜ ହେଇଛେ, ଯେନ୍ଟାକି ତମେ ଦେଖିପାରୁଛ, 15 ମିନିଟ୍ ଯେତେବେଲେ ମୁଇଁ ସିଫ୍ଟ ହେଇଯିବି, ଓକେ, 15 ମିନିଟ୍ରେ ଯେତେବେଲେ ସିଫ୍ଟ ହେଇଗଲି କି ଇନୁ ଆମର୍ ମାର୍କେଟଟା କ୍ୟାରେକ୍ଟରଟା ଚେଞ୍ଜ କଲା ପରେ ମାର୍କେଟଟା ଅପ୍ ଟ୍ରେଣ୍ଡଟା ଯେନ୍ ଅପ୍ ଟ୍ରେଣ୍ଡରେ ସାମିଲ ହେଇଗଲା। ଓକେ, ଅପ୍ ଟ୍ରେଣ୍ଡରେ ସାମିଲ ହେଇଗଲା ପରେ ଏଇ ଅପ୍ ଟ୍ରେଣ୍ଡ ଯେନ୍ ଚାଲିଛେ, ସେଥିରେ ଏକା ଆମେ ଏଡ୍ ହେବାର୍ ଅଛେ। ଓକେ, ତ ଏଇଟା ଚାର୍ଟରେ ବହୁତ ପେଚେ ଦିଶୁଥିବା, ତ ସେଥିଲାଗି ମୁଇଁ ସିମ୍ପ୍ଲିଫାଏ କରୁଛେ ଲାଇନ୍ସ। ତ ମନେକର ଏଇଟା ହେଲା ଆମର 1 ଆୱାର ଟାଇମ୍ ଫ୍ରେମ୍ରେ ଅପ୍ ଟ୍ରେଣ୍ଡଟା ଚାଲିଛେ, ଯେନ୍ଟାକି ତମେ ଦେଖିପାରୁଛ ଗୋଟେ ଅପ୍ ଟ୍ରେଣ୍ଡଟା ଚାଲିଛେ, ପୁଲ୍ ବ୍ୟାକ୍ ହେଉଛେ, ଆଉ ପ୍ରିଭିୟସ୍ ତାର ୱିକ୍ ହାଇକୁ ସେ ବ୍ରେକ୍ କରିକିନା ଗୋଟେ ଆମର ଅପ୍ ଟ୍ରେଣ୍ଡଟା ଚାଲୁଛେ। ଓକେ, ଏଟା ହେଲା ଗୋଟେ ମାନେ 1 ଆୱାର ଟାଇମ୍ ଫ୍ରେମ୍ରେ ଏଟା ଆମର ଗୋଟେ ଆମେ ଏଇ ଯେନ୍ ରିଭର୍ସଟା ହଉଛେ, ଯେନ୍ ପୁଲ୍ ବ୍ୟାକ୍ ଦେଇକିନା ଯେନ୍ ରିଭର୍ସଟା ହଉଛେ, ଆମର କାମଟା ଏଇ ପାଖରୁ ଆମର ଏଡ୍ ହେବାର ଟ୍ରାଏ କର୍ମା। ଏଇ ପାଖରୁ, ଯେନ୍ ପାଖରୁ କି ରିଭର୍ସ ହଉଛେ, ଏଇ ଯେନ୍ ଏରିଆରୁ ଆମେ ଟ୍ରାଏ କର୍ମା କି ଏନୁ ଆମେ ଆମର୍ ଟ୍ରେଡ୍ଟା ଏକ୍ଜିକ୍ୟୁଟ୍ କେନ୍ତା କରିପାର୍ମା, ସେଟା ଆମେ ଧ୍ୟାନରେ ରଖବାର ଅଛେ। ଓକେ, କି ଯେତେବେଲେ ମାର୍କେଟଟା ବ୍ରେକଅପ୍ ତାର୍ ୱିକ୍ ହାଇକୁ ବ୍ରେକ୍ କରିକିନା ଯାଉଛେ, ଫାର୍ଷ୍ଟ ଆମେ ସେଥିରେ ଆମେ ଫିବ୍ ଲଗେମା। ମାର୍କେଟଟା ଯେନ୍ 0.5 ଲାଇନ୍କୁ ଟଚ୍ ନାଇଁ କରବା ଯାଏଁ ଆମେ ଅପ୍ ଟ୍ରେଣ୍ଡ ହିସାବରେ ନାଇଁ ଭାବବା କଥା। ଏଇ ଯେନ୍ ଏ ଏରିଆରୁ ଏଟା ହେଲା ଆମର୍ ପ୍ରିମିୟମ୍ ଏରିଆଟା, ଯେନ୍ଟାକି ଆମେ ଭାବମା କି ଏ ପାଖରୁ ଆମର୍ ଯେନ୍ ମାଲଟା ଆମେ କିନବା ଲାଗି ଯାଉଛୁଁ, ଏ ଏରିଆ ଯଦି ଆମେ କିନମା ବେଲେ ଏଟା ଆମକୁ ମହେଙ୍ଗାରେ ଆମେ କିଣି ପକେଇଲୁ ବୋଲି ଭାବବାର ଅଛି। ତ ଏଇ 50%ରୁ ଉପରକୁ ହେଲା ଆମର୍ ପ୍ରିମିୟମ୍ ଏରିଆଟା, 50%ରୁ ଷ୍ଟ୍ରଙ୍ଗ ଲୋ ଯାଏଁ ଯେନ୍ ରହୁଛେ, ସେଟା ହେଲା ଆମର୍ ଡିସକାଉଣ୍ଟ ଏରିଆଟା। ତ ଆମେ ଟ୍ରାଏ କର୍ମା କି ଆମର୍ ଅପ୍ ଟ୍ରେଣ୍ଡରେ ଯେତେବେଲେ ପୁଲ୍ ବ୍ୟାକ୍ଟା ଆସୁଛେ, 0.5ରୁ ଟଚ୍ ନାଇଁ କଲା ଯାଏଁ ଆମେ ଅପ୍ ଟ୍ରେଣ୍ଡ ବିଷୟରେ ନାଇଁ ଭାବବା କଥା। ଓକେ, ତ ଏଇ ପାଖରୁ ଆମର ଗୋଟେ ପଏଣ୍ଟ ଅଫ୍ ଇଣ୍ଟରେଷ୍ଟ, ଯେନ୍ଟାକି ମୁଇଁ କହିଥିଲି ପ୍ରିଭିୟସ୍ ଭିଡ଼ିଓରେ, ପଏଣ୍ଟ ଅଫ୍ ଇଣ୍ଟରେଷ୍ଟଟା ରହିସି, ଯେନ୍ ପାଖରୁ ମାର୍କେଟର ବହୁତ ଚାନ୍ସ ରହିସି, ଯେନ୍ଟାକି FVG ହେଇଗଲା ୟା ଫିର୍ ଡିସିଜନାଲ୍ ଅର୍ଡ଼ର ବ୍ଲକ୍ ହେଇଗଲା, ଆମର୍ ଗ୍ୟାପ୍ସ ହେଇଗଲା, ଭ୍ୟାକୁମ୍ ଗ୍ୟାପ୍ସ ହେଇଗଲା, ଏସବୁ ରହିସି, ଯେନ୍ଟାକି ମାର୍କେଟଟା ସେ ଜାଗାରୁ ରିଭର୍ସ କରବାର ବହୁତ ଚାନ୍ସ ରହିସି। ଲୋ ଟାଇମ୍ ଫ୍ରେମ୍ରେ ଟ୍ରେଡ୍ କରୁଛୁଁ, ତ ଆମେ ହାଇ ଟାଇମ୍ ଫ୍ରେମ୍ରେ ସିଫ୍ଟ ହେଇକିନା ଆମର୍ ପଏଣ୍ଟ ଅଫ୍ ଇଣ୍ଟରେଷ୍ଟକୁ ଆମେ ଫାଇଣ୍ଡ କର୍ମା କି କେନ୍ ପାଖରେ ଆମର୍ ପଏଣ୍ଟ ଅଫ୍ ଇଣ୍ଟରେଷ୍ଟଟା ଅଛି, କେନ୍ ପାଖରୁ ମାର୍କେଟଟା ରିଭର୍ସ ହେବାର ଚାନ୍ସ ଅଛି। 0.618 ଆଣ୍ଡ 0.786, ଏଇଟା ହେଲା ଆମର ଫିବ୍ର ଗୋଲ୍ଡେନ୍ ଏରିଆଟା, ଯେନ୍ଟାକି ଏ ପାଖରୁ ମାର୍କେଟଟା ରିଭର୍ସ ହେବାର ବହୁତ ଚାନ୍ସ ରହିସି। ଆଉ ଯଦି ଏଟାକେ ଫେଲ୍ ହେଲା ପରେ ଆଉ ଗୋଟେ ଚାନ୍ସ ରହିସି, ଯେନ୍ଟାକି ଅର୍ଡ଼ର ବ୍ଲକ୍। ଅର୍ଡ଼ର ବ୍ଲକ୍ ବି ଯଦି ଫେଲ୍ ହେଇଗଲା ବେଲେ ତାର କ୍ୟାରେକ୍ଟର ଯେନ୍ ଅପ୍ ଟ୍ରେଣ୍ଡଟା ଚାଲିଥିସି, ତାର କ୍ୟାରେକ୍ଟରଟା ଏ ପାଖରୁ ଚେଞ୍ଜ ହେଇସି, ତାର ଯଦି ଅର୍ଡ଼ର ବ୍ଲକ୍କୁ ସେ ଯଦି ଅର୍ଡ଼ର ବ୍ଲକ୍ ଯଦି ଫେଲ୍ ହେଇଗଲା ବେଲେ। ଆମେ ଏଟା ଯଦି ଆମେ ହାଇ ଟାଇମ୍ ଫ୍ରେମ୍ରେ ଅଛୁଁ, ତ ଆମର ଲୋ ଟାଇମ୍ ଫ୍ରେମ୍ରେ 5 ମିନିଟ୍ ୟା 1 ମିନିଟ୍ରେ ଡାଉନ୍ ମୁଭ୍ଟା ଅଛେ। ଏଇ ଷ୍ଟ୍ରକ୍ଚରକେ ବର୍ତ୍ତମାନ ବୁଝଉଛେ। ଓକେ, ତ ଇଟା ହେଲା ଆମର ସେ 15 ମିନିଟ୍ର ଯେନ୍ ପୁଲ୍ ବ୍ୟାକ୍ଟା ଥିଲା, ସେଟାକେ ବର୍ତ୍ତମାନ ବୁଝଉଛେ। ଯେନ୍ଟାକି ତମେ ଦେଖୁଛ, ଏଟା ଗୋଟେ ଡାଉନ୍ ଟ୍ରେଣ୍ଡ ଅଛେ। ଡାଉନ୍ ଟ୍ରେଣ୍ଡଟା ଯେନ୍ଟାକି ଥିଲା, ଡାଉନ୍ ଟ୍ରେଣ୍ଡଟା ଥିଲା, ଯେତେବେଳେ ଆମର ସେଥିରେ ଯେନ୍ ଫିବ୍ ଲାଗିଥିଲା, ତ ଯେନ୍ ଫିବ୍ ଲାଗି, ଏଟା ମୁଇଁ ଯେନ୍ଟାକି କହିଥିଲି କି ଆମର ଗୋଲ୍ଡେନ୍ ଏରିଆଟା 0.618 ଟୁ 0.786, ଏଟା ହେଲା ଆମର ଗୋଲ୍ଡେନ୍ ଏରିଆଟା। ଏ ପାଖରୁ ମାର୍କେଟଟା ରିଭର୍ସ କରବାର ବହୁତ ଚାନ୍ସ ରହିସି ବୋଲିକିନା। ଆଉ ସେନ୍ତା ଏକା ହେଇଥିଲା କି ଆମର ଯେନ୍ 0.618 ଟୁ 0.786ରୁ ମାର୍କେଟଟା ରିଭର୍ସ କଲା। ତ ଯେତେବେଳେ ଆମର କ୍ୟାରେକ୍ଟରଟା ଚେଞ୍ଜ ହେଲା, ବିୟରିଶ୍ ଟୁ ବୁଲିଶ୍ ଯେତେବେଳେ କ୍ୟାରେକ୍ଟରଟା ଚେଞ୍ଜ ହେଲା, ତ ଇନୁ ଗୁଟେ ଆମର ସାଇନ୍ ମିଲଲା କି ମାର୍କେଟଟା ଉପର ଯିବାର ଚାନ୍ସ ଅଛେ। ତ ଆମେ କାଣା କର୍ମା, ଯେତେବେଳେ ସ୍ମଲ୍ ଟାଇମ୍ ଫ୍ରେମ୍ରେ ଯେତେବେଳେ ଆମର ମାର୍କେଟଟା ଚେଞ୍ଜ ହେଲା, ବିୟରିଶ୍ ମାର୍କେଟଟା ଯେନ୍ ପୁଲ୍ ବ୍ୟାକ୍ରୁ ବିୟରିଶ୍ ମାର୍କେଟଟା ଥିଲା, ତ ଯେତେବେଳେ ଚେଞ୍ଜ ହେଲା, କ୍ୟାରେକ୍ଟର ଚେଞ୍ଜ ହେଲା ପରେ ଯେନ୍ ପୁଲ୍ ବ୍ୟାକ୍ଟା ରହେଲା, ତ ଆମେ କାଣା କର୍ମା, ଏଇ ପୁଲ୍ ବ୍ୟାକ୍ରୁ ଆମର ଏଣ୍ଟ୍ରିଟା ବନେମା, ଯେନ୍ ପଏଣ୍ଟ ଅଫ୍ ବନେଇକିନା ଯେନ୍ ମାର୍କେଟଟା ଯେନ୍ ଲୋରୁ ଚେଞ୍ଜ ହେଇଛେ, ସେଟା ଆମର ଷ୍ଟପ୍ ଲସ୍ ରହେବା, ତାର ଉପରକୁ ଆମର ଟାର୍ଗେଟଟା ରହେବା ମ୍ୟାକ୍ସିମମ୍ 1:4, 1:4ଟା ଆମର ରହେବା। ଏଇଟା ହେଲା ଆମର ଷ୍ଟ୍ରାଟେଜି, ବହୁତ ସିମ୍ପଲ୍। ତ ବର୍ତ୍ତମାନ ଏଇ ଷ୍ଟ୍ରାଟେଜି ଏକା ମୁଇଁ ୟୁଜ୍ କରିକିନା ଏ ଟ୍ରେଡ଼ଟା ନେଇଥିଲି, ଆଉ ଯେନ୍ଟାକି ଟାର୍ଗେଟ୍ ମୋରଟା ଆଚିଭ୍ ହେଲା, ସେଟା ବର୍ତ୍ତମାନ ଦେଖମା। ଯେନ୍ଟାକି ତମେ ଦେଖିପାରୁ, ବ୍ରେକ୍ କରିକିନା ଚାଲଲା ହାଇ ଟାଇମ୍ ଫ୍ରେମ୍ରେ 1 ଆୱାର, ଯେନ୍ ଆମ 1 ଆୱାରଟା ଯେନ୍ ଟାଇମ୍ ଫ୍ରେମ୍ଟା ରହେଲା, ସେଥିରେ ଆମର ଅପ୍ ଟ୍ରେଣ୍ଡଟା ଚାଲୁଥିଲା, ବ୍ରେକ୍ ଅଫ୍ ଷ୍ଟ୍ରକ୍ଚର। ଏଇ ଆମର ଟାର୍ଗେଟ୍ କାଣା, ଏଇ ୱିକ୍ ହାଇଟା ଅଛେ, ସେଟା ହେଲା ଆମର ଟାର୍ଗେଟଟା। ତ ଇ ପାଖରୁ ମୁଇଁ ଯେନ୍ଟାକି ଅକ୍ଟୋବର, ଏଇଟା ତ ହେଲା ଆମର ଅକ୍ଟୋବର ସିନ୍ଟା, ଯେନ୍ଟାକି ମୁଇଁ ଡିସେମ୍ବରରେ ଟ୍ରେଡ୍ ନେଇଛେ, 1 ଆୱାର ଟାଇମ୍ ଫ୍ରେମ୍ର, ଯେନ୍ଟାକି ଏଇଟା ବହୁତ ପୁରୁଣା ଡାଟା ଥିଲା। ଓକେ, ତ ଡିସେମ୍ବରରୁ ମୁଇଁ ଟ୍ରେଡ୍ଟା ନେଇଛେ, ଯେନ୍ଟାକି ଆମର ଏକ୍ସପେକ୍ଟେସନ୍ଟା ଏଇ ଯେନ୍ ୱିକ୍ ହାଇ ଅଛେ, ସେଟାକୁ ଆମର ବ୍ରେକ୍ କରବାର। ଯେନ୍ଟାକି ତୁମେ ଦେଖୁଥିବ, ସ୍ମଲର ଟାଇମ୍ ଫ୍ରେମ୍ରେ ବିୟରିଶ୍ ମାର୍କେଟଟା, ଏନେ ଯେନ୍ ବିୟରିଶ୍ ମାର୍କେଟଟା ଥିଲା ଏଇ ଜାଗାରୁ ଆମର, ତାପରେ ଆମର ବୁଲିଶ୍ ମାର୍କେଟଟା ଏ ଜାଗାରୁ ଆମର ଚେଞ୍ଜ ହେଇଛେ ବିୟରିଶ୍ ଟୁ ବୁଲିଶ୍। କାଣା କର୍ମା, ଆମେ ସ୍ମଲର ଟାଇମ୍ ଫ୍ରେମ୍ରେ ସିଫ୍ଟ ହେଇଯିମା। ହେଇଗଲା ପରେ ଆମେ ଦେଖୁଛୁଁ କି ଯେନ୍ଟାକି ସ୍ମଲର 15 ମିନିଟ୍ ଟାଇମ୍ ଫ୍ରେମ୍ରେ ବ୍ରେକ୍ ଅଫ୍ ଷ୍ଟ୍ରକ୍ଚର କରିକିନା ଚାଲିଛେ। ଆମର ଟାର୍ଗେଟ୍ ହେଲା ଇ ୱିକ୍ ହାଇଟାକୁ ବ୍ରେକ୍ କରବାର ବହୁତ 80 ଟୁ 90% ଚାନ୍ସ ଅଛେ କି ୱିକ୍ ହାଇଟାକୁ ବ୍ରେକ୍ କରବାର। ତ ଆମକୁ ଏଇ ମଝିରେ ଯେନ୍ ଇଣ୍ଟରନାଲ୍ ଯେନ୍ ଷ୍ଟ୍ରକ୍ଚର ବନୁଛେ, ତ ସେଥିରେ ଆମେ ବିୟରିଶ୍ ଷ୍ଟ୍ରକ୍ଚରଟା ବନୁଛେ, ସେଥିରେ ଆମକୁ ଆଡ଼୍ ହେବାର ନାଇଁ ନା। ଓକେ, ଯଦି ବୁଲିଶ୍ ମୁଭ୍ ଯଦି ଦିଶୁଛେ, ବୁଲିଶ୍ ଷ୍ଟ୍ରକ୍ଚରଟା ବନୁଛେ, ତାହେଲେ ହିଁ ଆମକୁ ଏ ଟ୍ରେଡ଼ରେ ଏଣ୍ଟ୍ରି କରବାର ଅଛି। ବହୁତ ସିମ୍ପଲ୍। ଓକେ, ଯେନ୍ଟାକି ତମେ ଇନେ ବି ଦେଖୁଥିବ, ଏ ପାଖରେ ବି ଦେଖୁଥିବ, ଯେନ୍ଟାକି ବିୟରିଶ୍ ମାର୍କେଟଟା, ଇନେ ବହୁତ ଗୁଡ଼ା ରିଟେଲ୍ ଟ୍ରେଡର୍ ଯେନ୍ଟାକି ଫସିଛନ୍, ଯେନ୍ଟାକି ଏ ପାଖରୁ ସେଲ୍ସ, ଏ ପାଖରୁ ସେଲ୍ସ, ଏ ପାଖରୁ ସେଲ୍ସ, ମାନେ ସେଲ୍ ଯେମାନେ କରିଛନ୍, ତାଙ୍କୁ ଗୁଟେ ଝଟକାରେ ସବକର୍ SLଟା ଏ ପାଖରୁ ଉଡ଼େଇ ନେଇଛେ। ଯଦି ସ୍ମଲର ଟାଇମ୍ ଫ୍ରେମ୍ରେ ଯଦି ଆନାଲିସିସ୍ କଲେ ଏଇ ଅସୁବିଧାଟା ହେସି, ସେଥିଲାଗି ଆମକୁ ହାଇ ଟାଇମ୍ ଫ୍ରେମ୍ରେ ଆନାଲିସିସ୍ କରବାଟା ନିହାତି ଜରୁରୀ, ମାର୍କେଟକୁ ବେଟର୍ ଅଣ୍ଡରଷ୍ଟାଣ୍ଡ। ତ ଏଇଟା ଯେତେବେଳେ କ୍ୟାରେକ୍ଟର ଚେଞ୍ଜ ହେଲା ପରେ ଏଇ ପାଖରୁ ମୋର୍ ଏଣ୍ଟ୍ରି ଯେନ୍ଟାକି ଏକ୍ଜିକ୍ୟୁଟ୍ ହେବାର ଥିଲା, ତ ଏଇଟା ଯେନ୍ଟାକି ଏଇ ଟାଇମ୍ରେ ମୁଇଁ ସିଷ୍ଟମ୍ରେ ନାଇଁ ଥାଇ, 3:20 ପାଖାପାଖି, 3:20, 3:16 ଟାଇମ୍ରେ କଥା। ଓକେ, ତ ଏଇଟା ଫାର୍ଷ୍ଟ ଡେ ଏଇ ଟ୍ରେଡ଼ଟା ମୋର୍ ଯେନ୍ଟାକି ମିସ୍ ହେଇଯାଇଥିଲା। ଏଇ ଟ୍ରେଡ଼ଟା ଏଇ ଡେରେ ମୋର୍ ଟ୍ରେଡ଼ଟା ଏକ୍ଜିକ୍ୟୁଟ୍ ନାଇଁ କରିବାର ଥିଲା। ତ ନେକ୍ସଟ ଡେ ମୋର୍ ପ୍ଲାନ୍ କାଣା ଥିଲା, ମାର୍କେଟ ଯଦି ଏଇ ପାଖରୁ ଯଦି ଆସ୍ଲା ବୋଲେ ମୁଇଁ ଏଣ୍ଟ୍ରି ନେବି। 1.81%ଟା ମୁଭ୍ କଲା ପରେ ତାର ଗୋଟେ ପୁଲ୍ ବ୍ୟାକ୍ ଆସ୍ଲା କି ଅବଭିୟସଲି ଆଇସି ଏକା 50% ଯେନ୍ଟାକି ପୁଲ୍ ବ୍ୟାକ୍ଟା ଆସ୍ଲା, ସେ ପୁଲ୍ ବ୍ୟାକ୍ରେ ମୁଇଁ ଏଇ ଜାଗାରୁ ମୁଇଁ ଯେନ୍ଟାକି ଏଣ୍ଟ୍ରି ନେଇଥିଲି। ଏଇ ଯେନ୍ ଲାଷ୍ଟ ଷ୍ଟ୍ରକ୍ଚର ଯେନ୍ ତାର ଯେନ୍ ଷ୍ଟ୍ରଙ୍ଗ ଲୋ ଥିଲା, ସେଟା ହେଲା ମୋର୍ SLଟା ଥିଲା। ଆରୁ ଏ ପାଖରୁ ହେଲା ମୋର୍ ଏଣ୍ଟ୍ରିଟା। ଫାର୍ଷ୍ଟ ଷ୍ଟ୍ରକ୍ଚର ଯେନ୍ ବ୍ରେକ୍ ହେଲା, ଷ୍ଟ୍ରକ୍ଚର ଯେନ୍ ବ୍ରେକ୍ ହେଲା ପରେ ସେକେଣ୍ଡ ଯେନ୍ ପୁଲ୍ ବ୍ୟାକ୍ଟା ଆସ୍ଲା, ତାର୍ ଗୁଟେ ଆମର୍ ଯେନ୍ଟାକି ବର୍ତ୍ତମାନ କହିଲି ଗୋଲ୍ଡେନ୍ ଏରିଆରେ ମୁଇଁ ଏଣ୍ଟ୍ରି ନେଇକିନା ଟ୍ରେଣ୍ଡଟା ଆଉଥରେ କଣ୍ଟିନ୍ୟୁଜ୍ କରବା ବୋଲି ମୋର୍ ଯେନ୍ଟାକି ଏକ୍ସପେକ୍ଟେସନ୍ଟା ଥିଲା, ସେଟା ଏକା ହେଲା। ଏ ଷ୍ଟ୍ରକ୍ଚରର ପ୍ରିଭିୟସ୍ ଯେନ୍ ଲୋ ଥିଲା, ତାକୁ ଏକା ମୁଇଁ ମୋର୍ SLଟା ବନେଇଥିଲି ଆଉ ଟ୍ରେଡ୍ଟା କଣ୍ଟିନ୍ୟୁ କରିଥିଲି, ଯେନ୍ଟା Chemicals collide. Hold tight, hold tight, hold tight. Dripping lights paint the skies, all because of you. Dripping lights paint the skies, only you can make me move. You can make me move. ମୋର୍ ତାର୍ ଏ ପାଖରେ ମୋର୍ ଟାର୍ଗେଟଟା ଆଚିଭ୍ଡ ହେଇଛେ। ତ ତ ବଢ଼ିଆ, ଏନ୍ତା ଏକା ଏଇ ଗୁଟେ ଷ୍ଟ୍ରାଟେଜି ଯେନ୍ତା କି ମୁଇଁ ଆଗରୁ କହିଲି, ଅର୍ଡ଼ର ବ୍ଲକ୍ ହେଇଗଲା, ମାର୍କେଟ ଷ୍ଟ୍ରକ୍ଚରକୁ ନେଇକିନା ଆମର ଷ୍ଟ୍ରାଟେଜି ଯେନ୍ଟାକି ବର୍ତ୍ତମାନ ଯେନ୍ କହିଲି, ଆଉ point of interest, demand and supply, liquidity, ଏଇସବୁ କିଛି ଦୁଇ ତିନିଟା ଷ୍ଟ୍ରାଟେଜି ଅଛେ, ଯେନ୍ ଷ୍ଟ୍ରାଟେଜିଟା ମୁଇଁ ଡେଲି କାମ କରସି ଏଇ ଷ୍ଟ୍ରାଟେଜିରେ ଏକା, ଆର୍ ମୁଇଁ ଅଲଗା କେନ୍ ଷ୍ଟ୍ରାଟେଜିଟା ୟୁଜ୍ ନାଇଁ କରେ। ତ ଭିଡ଼ିଓ ଭଲ୍ ଲାଗଲା ଆର୍ ତମେ ବି ଟ୍ରେଡ୍ କରୁଛ, ଷ୍ଟ୍ରାଟେଜିଟା ଭଲ୍ ଲାଗଲା ବେଲେ ଭିଡ଼ିଓକୁ ଲାଇକ୍ କର, ଆଉ ଆଗକେ ବି ଏନ୍ତା ମୁଇଁ ଭିଡ଼ିଓ ବନେଇଥିବି, ସେଥିଲାଗି ଟିକେ ସପୋର୍ଟ ବି ଦେଖାଅ। ତ ମିଲମା ନେକ୍ସଟ ଭିଡ଼ିଓରେ।